ହାଏ ଫ୍ରେଣ୍ଡସ୍, ନମସ୍କାର। Welcome back to my channel. ଆଉ ଇଟା ଆମେ ଯାଉଛୁଁ ଆଜି ଟିକେ ଭବାନୀପାଟଣା। ତ ଆଜି ହଉଛେ ମାନେ ସୋମବାର, ମାନେ ଶ୍ରାବଣ ମାସର ସେକେଣ୍ଡ ସୋମବାର। ସୋ ଆଜି ଯେହେତୁ ସୋମବାର, ଟିକେ ଭୋଲାନାଥକେ ତ ଦର୍ଶନ କର୍ମା ହିଁ କର୍ମା। ତ ଚାଲୁନ୍, ଆଜି ଭବାନୀପାଟଣାର ଦୁଇ ଦୁଇଟା ମନ୍ଦିରର ଭିଡ଼ିଓ ଆପଣମାନକୁ ସେୟାର କର୍ମି। ଭଲ୍ ଲାଗ୍ବା କି ନାଇଁ ଲାଗ୍ବା, ହେଟା ତ ଆପଣମାନେ ଭିଡ଼ିଓ ଦେଖିଲେ ହିଁ ଜାନବେ, ମୁଇଁ ବି ନାଇଁ କହିପାରେ। ଚାଲୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। DJ Sayan. ସୋ ଫ୍ରେଣ୍ଡସ୍, ଇଟା ଆମେ ଆସିଗଲୁ ଏବେ ମନ୍ଦିର ଦର୍ଶନ କରିକିନା ସପିଂ ମଲ୍କେ ଟିକେ ସପିଂ କରବାର୍ ଲାଗି। ଆଉ ଆଶା କରୁଛେଁ ଯେ ଆପଣମାନକେ ଭିଡ଼ିଓଟା ବହୁତ ହି ଭଲ୍ ଲାଗିଥିବା। ଯେନ୍ ମନ୍ଦିର ଦୁଇଟା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ, ବହୁତ ଭଲ୍ ଲାଗିଥିବା। ବେଶୀ କିଛି ତ ମାନେ ଭିଡ଼ିଓ ନାଇଁ କରିପାରି, ଯାହା ଯେତ୍କି ହେଲା ବାହାରେ ବାହାରେ ଭିଡ଼ିଓ କରିଛେଁ। ତ ଯଦି ଭଲ୍ ଲାଗ୍ବା ମୋର୍ ଭିଡ଼ିଓ, ଯଦି ଭଲ୍ ଲାଗ୍ବା ଗୋଟେ ଲାଇକ୍ କରବେ, ଗୋଟେ କମେଣ୍ଟ କରିଦେବେ, ଆଉ ଭୋଲେ ବାବାର ଲାଗି ଗୋଟେ ସେୟାର ବି କରିଦେବେ, ଆଉ ଯିଏ ଚ୍ୟାନେଲ୍ରେ ନୂଆ ଅଛ ଗୋଟେ ସବସ୍କ୍ରାଇବ୍ କରିଦେବେ। ତ ଇଟା କିନି ସପିଂ, କାଣା ସପିଂ କରି ଯାଇଥିଲୁ ବେଲେ, ପ୍ରାଚୀ ବେଟାର୍ ଲାଗି ଗୋଟେ ସୁ ଆଣବାର୍ ଲାଗି ଗଲୁ। ତ ସୁ ଟିକେ ଭଲ୍ ନାଇଁ ଲାଗିର୍ କିନି, ଭଲ୍ ନାଇଁ ଲାଗଲା କି ଇଟା ଟପ୍ ମାନେ, ପ୍ୟାଣ୍ଟ ମାନେ ଦେଖୁଥିଲୁ ଟିକେ, ପ୍ୟାଣ୍ଟ ଟପ୍ ଦୁଇଟା ଡେଲି ୟୁଜ୍ର ଲାଗି ଆଣିଦେମୁ ବୋଲିକିନା। ତ ଆଣଲୁ, ଇଟା ବାଛା ବୁଛି କଲୁ ଆରୁ ଆଣଲୁ, ଆଣିଦିଛୁଁ। ତ ଦେଖୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ମୁଇଁ ଇନେ ବେଶୀ କଥା ନାଇଁ କହେନା, ମ୍ୟୁଜିକ୍ ଦେଇଦେମି। ତ ଚାଲୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଏନ୍ଜୟ କରୁନ୍, ଆଉ ଅଧାରୁ ସ୍କିପ୍ ନାଇଁ କରବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ।